କାତ୍ୟାୟନୀ ନମୋ ନାରାୟଣ। ହଁ। ତୁଇ ଆଏଜ୍ ଅଛୁ, କାଲକେ ନାଇଁ। ହଁ। କରମ ସାଙ୍ଗେ ଦର୍ଶନ ଟିକେ ହେଲେ କରି କରି ଆଇବୁ। ହଁ, କରି କରି ଆଇଥିମା ଯୋ। ହଁ, ହେ। ଆସ। ମୁଇଁ ବି ଯିବି ବେ। ହଁ, ଆସ, ତମେ। ବୁଢ଼ାବୁଢ଼ୀ ଗଲେ ତ ହେବା ନାଇଁ। ଆରେ ବୁଢ଼ୀ। ଓ। ତୁଇ କରମ ସାନି ଦେଖି ଜାନସୁ କେଁ? ଜାନମି ନ, ତୁଇ ନି ଅଛୁ କେରେ ବୁଢ଼ା? ଦେଖାବାର ଦେବ। ଆରେ ବୁଢ଼ୀ, ମୁଇଁ ଦେଖେଇସି, ତୁଇ ଦେଖି ପାରବୁ କେଁ? ନି କହେବୁ କେରେ? କେନ୍ତା ହେବା ଯେ? ହଏ, ବଡ଼ ବଡ଼ ବାହକ ଗାହକ ମାନେ ଆଇଛନ୍। କେନ୍ କେନର୍ ବାହକ ଗାହକ ଆଇଛନ୍? ଇଟା? ହଏ। ସେ ଦୋମରା ବାହଲର୍ ବେରାଗୀ କେ ଦେଖିଛୁ କେଁ? ଭେଙ୍କଟ ଦାସ କେ। ଭେଙ୍କଟ ଦାସ ଆସିଛେ। ହଏ, ହଏ। ଆଗ ଦେଖିଥିନି, ଏବେ ନି ଦେଖବାର୍ ନ। ହଏ। ଦେଖମି କେଁ? ଇଥର ତ ବହୁତ ଟେ ବଜଉଛେ ପରେ। ବନେ ବଜଉଛେ। ହଁ। ମୁଇଁ ନାଇଁ ନ ଗଲା ନ କେ ଭେଙ୍କଟ ବୋଲୁଥିଲି। ନାଇଁ, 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 ଅଛନ୍ ତେ। ଅଛନ୍ ତେ। ବନେ ବଜଉଛେ। ହଁ, ବନେ। ଆରୁ ସେ କନମୁଡ଼ା ନୁ ଆଇଛନ୍। କେନ୍ କନମୁଡ଼ା? ଇଟା ଗ୍ୟାସଲେଟ୍ କନମୁଡ଼ା ନୁ। ହଁ, ହଁ, ହଁ। ଯେ ଜାନ ଆମର ବିଦ୍ରୋହ ଘରେ ନି କେଁ? ହଁ, ହଁ, ହଁ। ତାକର ପୁଅ ସୁଶୀଲ ଆଇଛେ। ହଁ, ହଁ। ହେ ବି ବଡ଼ ବାହକଟେ ହେଲାନ। ବନେ ବଜଉଛ। ହଏ। ଆଗଲି ଛୋଟ ବେଲେ ଦେଖିଥିଲି ଯେ ବୁଢ଼ା। କାହିଁ ବଜଉଛେ ତେ? ଏବେ ବନେ ପୂଜା କରୁଛନ୍। ହଁ, ହଁ, ବଜଉ, ବଜଉ, ବଜଉ। ଆଜ ଟିକେ ଦେଖମି ତାହେଲେ। ହଏ, ହଏ, ହଏ। ଯେ ତାକର କୁଟୁମ୍ବ ହେଇଛନ୍ କି ଚେଷ୍ଟା କରୁଛନ୍? ନାଇଁ, ନାଇଁ। ସେମାନେ ଏଇଛନ୍, ତାକର ବୁଆ ଟିକେ ଅସୁବିଧା ଅଛେ ବୋଲେ। ହଁ, ହଁ। ସେ ଆମର ସେ ଗାହକ ଗୁରୁ ମନକେ ତାକର ସେ ଜୁନା ଗାହକ କେ ଧରିକରି ଆଇଛନ୍। ଆଇଛନ୍। ହଁ, ହଁ, ହେନ୍ତା ସହଯୋଗ ଟିକେ କରୁଛନ୍, ମାନିଲା ଲାଗିଛନ୍। ହଁ, ହଁ, ଯେ, ହଁ। ଦେଖବୁ ଆଜକା। ହଁ, ଦେଖମି କେନ୍ତା କେନ୍ତା। ହଁ, ହଁ। କର କରୁଣା ମୋ। ହଁ। ଅନ୍ନପୂର୍ଣ୍ଣା ନାମେ ମାରୋ। ଆମେ ତ ବାଇନାଟେ ବଜେଇ ଦେଲ। ହଁ, ହଁ। ରହ ତ ବୋ। ହଁ। ବାଇନା ଦେ ଅଲଗା ଲାଗୁ। ତୋର ମାଲି ତାନକେ ବଜ। ହଁ, ବଜାମାନି। ହଁ। ହଁ। ନମୋ ନାରାୟଣୀ ଜୟ କାତ୍ୟାୟନୀ। ଗଲା ନାଇଁ। ମୋର୍ କଥା ନାଚବା ବୋଲିକରି। ଦେଖବାର କଥା ଇଆଡ଼କେ ବି ଟିକେ। ହେଁ? କେନ୍ତା କରସି ଯେ। ନମୋ ନାରାୟଣୀ, ଜୟ କାତ୍ୟାୟନୀ। ନମୋ ନାରାୟଣୀ, ଜୟ କାତ୍ୟାୟନୀ। ପାଲିଆ ଗିରଲା। ପାଲିଆ ଗିରବା କାଣା ନା ସବା। ଆରୁ ସତ୍ ଗୁରୁଛେ, ସତ୍ ଗୁରୁଛେ ଗା ଭାବୁଛୁ ଗା। ହଁ। ଏ ଗାହା ଗା ମୋର୍ ଘର ଆଗଲେ ଗିରଲା, ଆରେ ପଛେ ପାଲିଆ ଗିରିଛେ, ଡ୍ୟାନ୍ସ ହେବାର୍ ଲାଗି। ଡ୍ୟାନ୍ସ ହେବାର୍ ଲାଗି। ଆରୁ ହଉ। ହଁ, ମାମୁ। ତମର ମା ତମର ଅଟା ଦେଇ ସ୍ପ୍ରିଙ୍ଗ ଫିଟିଂ କଲା ଛୁଆ ବେଲେ। ହଏ ହୋ। ପୁରା। ଏନ୍ତା ହଉଛି, ହଉଛି। ନାଇଁ, ଏଟା ଘିଚି କରି ବାହାର କଲେ ଟିକେ ଦୁହଲି ଯେ ଏଟା। ହେଥିର୍ ଲାଗି ଦୁହଲି ଯାଉଛି ହୋ। ମା କର ମଶାଣି। କର କରୁଣା ଅବତାରେ। ହଁ। ଭାଇନା ସଂସାରରେ ଲାଗିଥିବା। କେନ୍ତା ଆସବା? ଦୁଲକୁଦୁଲା। ହଁ। ଦୁଲକୁଦୁଲା। ଦୁଲକୁଦୁଲା। ତିନିଟା ରାନୀ ଚାରିଟା ପିଲା କେନ୍ତା କରି ଜନମ ହେଲା ବୋଲେ? ହଁ, ହଁ, ହଁ। ହଁ। କେନ୍ତା ହେବା? ଜାନିଥିଲେ ବଜାବ, ନି ହେଲେ ମାନ୍ଦଲ ମରା। ଏ ବୁଆ। ଧର ଏଇଟା। ତମେ ବି କେସ୍ ହବ। କେସ୍ ବି ନେ ଘରକେ ବହିକରି। ହେଲା କି ମାନ୍ଦଲ ଧରିକି ପଲାବ। ହେଲା, ଆଜି ଟିକେ ବେଳ ରହି। ମାନ୍ଦଲ ଧରିକି ପଲାବ ବୋଲେ। ଇହାଦେ ବଜ ଶୁଣୁଥୁନ, ହେଲା କି ନାଇଁ? କର, କର।